ଡୁଙ୍ଗୁର ଚଘି ସାରଲା ପରେ ଚଢ଼ବା। ମୋର୍ ଡୁଙ୍ଗୁର ଚଢ଼ା ଷ୍ଟାର୍ଟ ହେଇଗଲା। ଏଟା ହଲ୍ ଚଢ଼ୁଛେ। ଆଗ ବାଟ ନେଲେ ନା ସେମାନେ। ଇଛା ମୁଇଁ ପହଞ୍ଚିଲି ଏଟା ପାଖକେ। ଦେଖ, ଆମର୍ ହଲ୍ ବୁଲି ଚଘୁଛେ। ଇଠାନେ ଆମେ ସବକର୍ ଚଉଲ୍ ଦାଏଲ୍କେ ଗୁଟେ ଠାନେ ଗଦା କରସୁଁ। କେନ୍ କେତେ ଚଉଲ୍ ଆନିଛେ, କେନ୍ କେଟା ଆଲୁ, ଦାଏଲ୍ କେଟା ଆନିଛେ, ସବୁ ଚେକ୍ କରସୁଁ। ଆରୁ ଯେନ୍ ରାନ୍ଧବା ଲୋକମାନେ ସେନେ ରାନ୍ଧି ଯିବେ 2ଟା, ଆରୁ ବାକି ଆମେ ହଲ୍ ବୁଲି ଚରେଇ ଯିମୁ। ଚାଲ। ରାନ୍ଧୁ ପାର୍ଟିକେ ଛାଡ଼ଲା ପରେ ଆମେ ଚାଲନୁ ଇଛୁଁ ଆମର୍ ହଲ୍ ବାଟ। ହଲ୍ ଯାଇଛେ ଏ ବାଟକେ। ଜଙ୍ଗଲ ଭିତରେ ଆମର୍ ହଲ୍ ଚରବା। ଦେଖି ପାରୁଥିବ କେନ୍ତା ଜଙ୍ଗଲ ଅଛେ। ଚିତା ବାଘ କି ଆର୍ ଗୁଟେ ବାଘ ଏ? ସେ ବାଘ, କବରା ବାଘ। କବରା ବାଘ ବଡ଼ ବଡ଼ ରେସି ବଲସନ୍ ଯେ। କବରା କେତେ? ଏଡ଼କି ଏଡ଼କି ରେସି ଖେଲେ କବରା ବାଘ। ଏଇଟା ଛୋଟିଆଟା। ହଁ, ପିଲା ଏ। ହଁ। ହଁ, ତୁଇ କେଡ଼େକ୍ ରେଲୁ ଆର୍ ଦେଖଲୁ? ହଁ। ହେ? ଆନଲେ କି ନାଇଁ ଯାଉନି। ହଁ, ହଁ। ଦିନେ ପାରେ। ହଁ, ଘରକେ ଆନଲେ? ଧରିଲେ ବଲ୍। ଘର ଲୋକର ସାହସ ସେତ୍କି ଯେ ବାଘକେ ଧରିଲେ ବଲ୍। ଛତି ଯେ ଦେଖ ମିଲୁଛେ ଯାହାକେ ଯେତେ, କେତେ ଛତି କ୍ୟା କରବ ଦେଖ ଛତି। ଛତି ଅଛେ ହେଲେ କ୍ୟା କରବ, ସଢ଼ି ଯାଉଛେ ନା, ହେଟା କ୍ୟା କରବ? ବାଛି ବାଛି ନଉଛୁଁ ଆରୁ ଦେଖ ବାଛୁଛୁଁ। ଜଙ୍ଗଲେ ନେ ଛତି ତୁଲା ଚାଲିଛେ ଶାଗ୍ ରାନ୍ଧବା ଲାଗି। ଇନେ ଆମର୍ ହଲ୍ ବଲଦ୍ ରହେବା, ହେଲେ ଆମେ ଖାନା ଖାଇମୁ ସେତେବେଲେ। ଛତି ମିଲୁଛେ, ହେଲେ କେଁ କରବ, ସବ୍ ଭଗାଲ୍ ଭଗାଲ୍ ହେଇଗଲାନ। ହେଇଗଲା, କେତନି କେତେ ଛତି ଅଛେ। ଚାଟି ଘର ଦେଖ ଏଟା। ପେନ୍ ଗୁଦା ସରଲା ପରେ ଆମର୍ ଖାନା ଚାଲଲା। ଦେଖ, ଦେଲ୍ ଆର୍ ଛତି ବନିଛେ। ଠିକ୍ କରି ଯିମା ହଲ୍ ଚରି, ଚାଲ ହଲ୍ ବାଟକେ ଚାଲ। ଏଇଟା ଏଠାନେ ଆମେ ଲକଟ୍ ବାହାର କରୁଛୁଁ, ଦେଖ।